ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍ ମାନଙ୍କୁ ମୋର୍ ଜୁହାର୍। ଆଜି ଶୁନ୍ମା ଆ ବଲଦ୍ ମତେ ବିନ୍ଧ୍। ଥରେ ଦିନ୍ସାରା ରଜୋ ରଜୋ ବର୍ଷା ଲାଗି ରହିଥିଲା। ଝଡ଼ି ବର୍ଷାର୍ କଥା ଯେନ୍ତା, ପବନ୍କେ ହେନ୍ତା ବର୍ଷା ରୁକେଇ ଦେଉଥାଏ ଆର୍ ଧୀରେ ଧୀରେ ବଢ଼ତେଲ୍ ଚାଲିଥାଏ। ଖ ଗଛର୍ ଗୁଟେ ଗୁଟେ ଉଁଚା ଖେନିନେ ବାଇଚେରେ ଦୁଇ ପ୍ରାଣୀ ଗୁଡ଼ାଟେ ବନେଇଥନ୍। ବାୟାଚେରେ କହେଲା, "ଦେଖୁଛ, ବର୍ଷାଟା କେନ୍ତା ଜୋର୍ ପଡୁଛେ। କରମ୍କେ ଗୁଡ଼ାଟା ମଜବୁତ୍ କରି ବନେଇଛୁଁ, ନାଇଁ ତ ଏତେବେଲ୍କେ ଗୁଡ଼ା ଭାଙ୍ଗି ଆମେ ତଲେ ପଡ଼ି ମରିତୁନ।" ବାଇଚେରେ କହେସି, ଟିକେ ମୁହୁଁ ଫୁଲେଇ କରି, "ମୁଇଁ ତମକୁ କହିଥିଲି ବୋଲି କାଏନ ତମେ ବସାଟା ମଜବୁତ୍ କରି ବନେଇଥିଲ?" ବାୟାଚେରେ କହେସି, "ଓହୋ, ମୁଇଁ କାଣା ନାଇଁ କହୁଛେଁ କି ତୁମର୍ ବୁଦ୍ଧିରେ ଗୁଡ଼ାଟା ବରକସେ ବନେଇଥିଲା ବୋଲି?" ଏନ୍ତା ଦୁଇ ଜଣ କଥାବାର୍ତ୍ତା ହଉ ହଉ ସେ ସମିଆନେ ଗଛ୍ ତଲେ ଧପାସ୍ କରି ଆବାଜ୍ଟେ ହେଲା। ଆବାଜ୍ ଶୁନି ବାୟାଚେରେ ତଲ୍କେ ଟିକେ ଡୁଙ୍ଗି ଦେଖଲା ଯେ ମାକଡ଼୍ ଗୁଟେ ପାଏନ୍ ଭିଜି କରି ଉଦା ସରସର୍ ହେଇ ଗଛ୍ ତଲ୍କେ ଲୁକି ଆସିଛେ। ବାୟାଚେରେ କହେଲା, "ଦେଖ୍ ତ ରେ, ଆମେ ବି ପାନି ଭିଜି କରି ଇ ମାକଡ଼ର୍ ଏନ୍ତା ଗୁଲଗୁଲା ହେଇଥିତାଁ।" ବାଇଚେରେ ଗଛ୍ ତଲ୍କେ ଟିକେ ଡୁଙ୍ଗି ଦେଖଲା ଆର୍ କହେଲା, "ଇମା, ସତେ ତ, ବର୍ଷା ପାଏନ୍ ନ ଭିଜି ମାକଡ଼ଟା ଶୀତେ ଥୁରଥୁରି ଯାଉଛେ।" ମାକଡ଼ର୍ ଗୁଲଗୁଲା ଦେଖି ତାର୍ ମନ୍ ବହୁତ୍ଟେ ଦୁଃଖ୍ ହେଲା। ସେ ମାକଡ଼କେ କହେଲା, "ଏ ମାକଡ଼ ଭାଇ, ପାଏନ୍ ତି କାଏଁ ହେଲା ଭିଜୁଛୁ? ପଛେ ଜର୍ ମୁଡ଼୍ ହେବା। ପାଏନ୍ ଟିକେ ସିସମେଇଛେ, ତୋର୍ ଘରକେ ଯା।" ମାକଡ଼ ରିସା ହେଇକରି କହେଲା, "ମୁଇଁ ଯେନ୍ତା ବି ହେଲି, ତୋର୍ କାଣା ଯାଉଛେ? ତୁଇ ତ ତୋର୍ ଘରେ ଅଛୁ, ଚୁପଚାପ୍ ରହ।" ତାର୍ ପରେ ବାଇଚେରେ କହେଲା, "ତୋର୍ ମାନେ ମାନକର୍ ଏନ୍ତା ହାତ୍ ଅଛେ, ପାଦ୍ ଅଛେ, ଆଉ ତୋର୍ ନିଜର୍ ରହେବାର୍ ଲାଗି ବସାଟେ ନି ବନେଇ ପାରବାର୍। ମତେ ଦେଖ୍, ମୁଇଁ କେଡ଼େ ସାନ୍ ଚେରେଟେ, ଫେର୍ ବି ମୁଇଁ ମୋର୍ ରହେବାର୍ ଲାଗି ଗୁଡ଼ାଟେ ବନେଇ ପାରୁଛେଁ।" ମାକଡ଼ ଆର୍ ଟିକେ ରିସା ହେଇ କହେଲା, "ମୁଇଁ ମୋର୍ ରହେବାର୍ ଲାଗି ବସାଟେ ବନାଲି କି ନାଇଁ ବି ବନାଲି, ମୋର୍ ଇଚ୍ଛା, ତୋର୍ କାଏଁ ଯାଉଛି?" ବାଇଚେରେ ରିସା ହେଇ କହେଲା, "ହେନ୍ତା ହେଲେ ପାଏନ୍ ଭିଜି ଭିଜି ସନିପାତ୍ ଘିଚି ମର୍। ଆଜିକାଲି ଭଲ୍ କଥା କହିଲେ ଖରାପ୍।" ମାକଡ଼ ଖତେଇ ହେଇ କହେଲା, "କାଣା କହେଲୁ? ମତେ ମର୍ ବୋଲି କହୁଛୁ? ତୁଇ ଗୁଡ଼ାଟେ କରିଛୁ ବୋଲି ମୋର୍ ନ ଦେଖେଇ ହେଉଛୁ? ଏତେ ଗରବ୍ କରୁଛୁ?" ଏନ୍ତା କହି ମାକଡ଼ ରାଗ୍ ଜର୍ ହେଇ ଗଛ୍ ଉପରକେ ଚଢ଼ି ଯାଇ ବାଇଚେରେର୍ ଗୁଡ଼ାକେ ଭାଙ୍ଗି ଦେଲା। ଚେରେ ଦୁଇପଟ ତରସର୍ ଉଡ଼ି ଜୀବନ ବଞ୍ଚାଲେ। ମୂର୍ଖକେ ଉପଦେଶ ଦେଲେ ଏତେ ବଡ଼ ବିପଦ ବୋଲି ଦୁସ୍ରା ଗଛ୍କେ ଉଡ଼ି।